ହ୍ୟାଲୋ, ସବକୁ ଜୁହାର। ମୁଇଁ ବିଶାଲ ଆଉ ଆପଣମାନେ ଦେଖୁଛନ୍ ବିଶାଲ ପର୍ସନାଲ ବ୍ଲଗ୍। ତ ଇ ବ୍ଲଗ୍‌ରେ ବା ଇ ଭିଡ଼ିଓରେ ମୁଇଁ ଦେଖାବାର୍ ଚାହୁଁଛେ, ଆଜି ଆମର୍ ତୁରାରେ କାଣା ହେଲା। ତୁରାରେ ଏନ୍ତା ହେଲା, ଆମ ପୋଲିସ ସମିତି ଗ୍ରାମାଞ୍ଚଳ ଥାନା ତରଫରୁ ଗୁଟେ ମିଟିଂଟେ ରଖା ହେଇଥିଲା। ସେ ମିଟିଂରେ କାଣା କାଣା ହେଲା, ଯେନ୍ତି ଆସିଥିଲେ ବରାହଗୁଡ଼ା ଥାନା ଇନଚାର୍ଜ IIC sir, ଥାନା ଭାରପ୍ରାପ୍ତ ଅଧିକାରୀ ସାର୍, ଦାସ ଆଜ୍ଞା ଆସିଥିଲେ ଗେଷ୍ଟ ହେଇକରି, ଆଉ ବହୁତ ଗୁଡ଼ାଏ ଲୋକାଲ୍ ଗେଷ୍ଟ ମାନେ ଥିଲେ, ଯେନ୍ତିକି ସେମାନେ ମାନେ ସଜେସନ୍ସ ମାନେ ଦଉଛନ୍, ତୁରା ଏରିଆରେ କାଣା କରାଯାଇ ପାରବା, କାଣା କାଣା ଅସୁବିଧା ହଉଛି, କାଣାକେ ନେଇକରି କାଣା ସମସ୍ୟା ହଉଛି, କ୍ରାଇମ୍ସ ଆଣ୍ଡ କ୍ରିମିନାଲ୍ସ ଏନ୍ ବଢୁଛି, କେନ୍ତା କରି ସେ ଜିନିଷ୍ କମା ଯାଇ ପାରବା। ତ ଇ ଭିଡ଼ିଓରେ ଚାଲୁନ୍ ଦେଖମା, ସେ ଉପରେ କାଣା କହୁଛନ୍ IIC sir, ଆଉ ପବ୍ଲିକ୍ ମାନେ କାଣା ସଜେସନ୍ସ ଦଉଛନ୍, ସବୁ ଜିନିଷ୍ ଭିଡ଼ିଓ ରେକର୍ଡ ହେଇଛେ। ତ ଚାଲୁନ୍ ଶୁନମା ସେ ଜିନିଷ୍‌କେ ଆଉ କାଣା କରାଯାଇ ପାରବା ଯେ। ଆଜିକାର ଏଇ ପୋଲିସ ସମିତି, ଆମ ପୋଲିସ ସମିତି କାର୍ଯ୍ୟକ୍ରମର ମୁଖ୍ୟ ଆକର୍ଷଣ ଆମର ବରାହଗୁଡ଼ା ଗ୍ରାମାଞ୍ଚଳ ଥାନାର IC ମହୋଦୟ ଏବଂ ମଞ୍ଚାସୀନ ମୋର ସୌଭାଗ୍ୟ ଭାଇ, ମୋହନ ଭାଇ, ଦାଦା, ସରପଞ୍ଚ ଭାଇ, ଆଉ ସୁରୁ ମାଧବ ବାବୁ, ଆମର ସାହୁ ବ୍ରଦର ଏବଂ ସାମନାରେ ଯେତ୍କି ଅଛନ୍ ମୋର୍ ତୁରା ପଞ୍ଚାୟତର ମୋର୍ ଅତି ଆଦରଣୀୟ ବଡ଼ ସାନ ଭାଇ ବନ୍ଧୁମାନେ, ଇ ପୋଲିସ ସଚେତନ, ଆମର ପୋଲିସ ସମିତି ସଚେତନ କାର୍ଯ୍ୟକ୍ରମରେ ମୋର୍ ସେ ଗୁଟେ ବହୁତ ବଡ଼ ରିକ୍ୱେଷ୍ଟ ହେ ଯେ ପୋଲିସ ଭର୍ସେସ୍ ପବ୍ଲିକ, ଆମର୍ ରିଲେସନଟା ଗୁଟେ ଏନ୍ତା ରିଲେସନ ରହିବାର କଥା ଯେ ବହୁତ କିଛି ଭିତରେ ଅଛେ, ସମ୍ପର୍କ ଲିମିଟ କରି ରଖିବାର କଥା। ମେନଲି ଆଦିବାସୀ ଏରିଆ ବହୁତ ବହୁଳ ପଞ୍ଚାୟତ ହେ, 60% SC ଲୋକ୍ ଇନେ ଅଛନ୍। ଆର୍ ମୁଇଁ ଦାଦା ବାବୁ ସୁଝାବ ଚାହୁଁଛେଁ ଯେ 12-13ଟା ଇନେ ଖାଲି SC ST ପଡ଼ା ଅଛେ। ତ ଅନେକ କିଛି ଭୁଲ ଭାଲ ଇଏ ହେସି ବି, ତ ଭୁଲ ବଶତଃ ଆମର୍ ଥାନାଟା ବୋଧେ ଯେନ୍ଟା ପଳେଇ, ଠିକ୍ ଅଛେ, ଆମର୍ ଲୋକେସନ୍ ଭିତରେ ତ ଅଛେ। ତ ସେ ଯାହା ବି ସମ୍ପର୍କ ଯଦି ନିବିଡ଼ ରଖି ଆମେ କାର୍ଯ୍ୟକ୍ରମ କର୍ମା ବୋଇଲେ ଆଗାମୀ ଦିନରେ କୌଣସି ପ୍ରକାର ମାନେ ଇଲିଗାଲ କାମ ଗୁଡ଼ାକ ଏନ୍ତା ନାଇଁ ହୋଇ ପାରୁଥିବା। ଆଉ ସେଥିରେ ଉଚିତ ପରାମର୍ଶ ନେଇକିରି ଯେହେତୁ ନୂତନ ହିସାବେ ଗ୍ରାମାଞ୍ଚଳ ଥାନାରେ ଆଜ୍ଞା ଜଏନ୍ କରିଛନ୍, ତ ସବୁକେ ଟିକେ ପୁଙ୍ଖାନୁପୁଙ୍ଖ ତଦନ୍ତ କରିକିରି ମାନେ ପବ୍ଲିକର ସହଯୋଗରେ ସମସ୍ତଙ୍କୁ ସହଯୋଗ କରି କାମଟା କରିବେ ବୋଲି ମୁଇଁ ଆଶା କରିକି ମୋର ବକ୍ତବ୍ୟ ବନ୍ଦ କରୁଛି। ଧନ୍ୟବାଦ ରଥି ଭାଇ। ଯେନ୍ ସଜେସନ୍ ଦେଲେ, ଆମେ ଚାହୁଁଛୁ ଆମର ଅଞ୍ଚଳ ଶାନ୍ତି ରହୁ, ଆମର ଅଞ୍ଚଳର ଯେତ୍କି ଜନସାଧାରଣ ଅଛନ୍, ଯେତ୍କି ପରିବାର ଅଛନ୍, ସମସ୍ତେ ଭଲ୍ ରହୁନ୍। ଯେତ୍କି ବି ଇଲିଗାଲ କାମ ହଉଛେ, ଆମେ ସଭା ମାଧ୍ୟମରେ ଆପଣଙ୍କୁ ପୂର୍ଣ୍ଣ ସହଯୋଗ କରମୁ। ଆମର ଅଞ୍ଚଳରେ ହଉଥିବା ଇଲିଗାଲ କାର୍ଯ୍ୟକ୍ରମମାନଙ୍କୁ ବନ୍ଦ କରାଯାଉ। ସେଥିଲାଗି ଆପଣଙ୍କର ଯାହା ବି ଆମକୁ ସହଯୋଗ କରବେ, ଆମେ ସମସ୍ତେ ଆପଣଙ୍କୁ ସହଯୋଗ କରମୁ। ଆମେ ସଭା ଥଣ୍ଡା ହଉଛେ, ବେଶୀ ସମୟ ନାଇଁନୁ। ମୁଇଁ ପବ୍ଲିକଲି କହୁଛେ, ମାଇକ୍ ଟିକେ ଦିଅ, ଭାଇମାନେ ବି ସଜେସନ୍ ଦେବାର କଥା, ତାଙ୍କର ମନରେ ଯେ ଯେନ୍ଟା କହେବାର କଥା, ସେମାନେ ସଜେସନ୍ ଦଉନ୍, ଆଜ୍ଞା ଶୁନବେ, ତାପରେ ଆଜ୍ଞା ଫାଇନାଲ ତାଙ୍କର କଥାବାର୍ତ୍ତା କରବେ। ଟିକେ। ମଞ୍ଚାସୀନ ତଥା ସମ୍ମୁଖ ଉପସ୍ଥିତ ଥିବା ତୁରା ଗ୍ରାମବାସୀ ବୃନ୍ଦ, ଆମ ପୋଲିସ ସମିତି ତରଫରୁ ଯାହା ବି ହଉ, ବହୁତ ଦିନ ପରେ ଗୋଟେ ଉତ୍ତମ ପଦକ୍ଷେପ ନିଆଯାଇଛି। ହେଲେ ଆମର୍ ଗ୍ରାମାଞ୍ଚଳ ଥାନା IIC ମହୋଦୟଙ୍କୁ ଜଣାଇ ଦେବା ପାଇଁ ଚାହେଁ ଯେ ଆଗରୁ ଲୋକମାନେ, ଆମେ ଯେତେବେଳେ ଟାଉନ ଥାନାରେ ଥିଲୁ, ସେଇ ସମୟରେ ଲୋକମାନେ ଥାନା ବୋଇଲେ ଟିକେ ଡରୁଥିଲେ। ହେଲେ ଗ୍ରାମାଞ୍ଚଳ ଥାନା ହେବା ଦିନଠୁ ଥାନା ବୋଇଲେ ଲୋକମାନଙ୍କର ଆଉ ଯୋଉ ଭୟ ଥିଲା, ସେ ଭୟ ଆଉ ମୋଟେ ନାହିଁ। ସେଇଟା ଆପଣମାନଙ୍କ ତରଫରୁ ନା ଆମ ତରଫରୁ କ'ଣ ଯେ କିଏ ଜାଣେ, ହେଲେ କୌଣସି ଲୋକଙ୍କର ତାମାନେ ଭୟ ଜିନିଷ କିଛି ନାହିଁ। ପୁଲିସ ଯୋଉ ହିସାବରେ ତାଙ୍କର ପଦକ୍ଷେପ ନେବା କଥା, ସେ ପଦକ୍ଷେପ ନେଉନାହାନ୍ତି, ଯେଉଁଥିପାଇଁ ପୁଲିସକୁ ଭୟ କରିବାର ବି ଆଉ ନାହିଁ ନା କିଛି ନାହିଁ। ତ ଏଟାର ପ୍ରତି ଟିକେ ଧ୍ୟାନ ଦେଇକିରି ଯଦି ଗ୍ରାମାଞ୍ଚଳ ଥାନା ଟିକେ ଆଉ ଟିକେ ହେଇପାରିବେ ବେଲେ ସେଟା ଜନସାଧାରଣ ପ୍ରତି ସୁକର ହେବ ବୋଲି ଆଶା କରେ। ଧନ୍ୟବାଦ। ଥଣ୍ଡା ହଉଛେ, ବେଶୀ ସମୟ ନାଇନୁ। ମୁଇଁ ପବ୍ଲିକଲି କହୁଛେ, ମାଇକ୍ ଟିକେ ଦିଅ, ଭାଇମାନେ ବି ସଜେସନ ଦେବାର କଥା, ତାଙ୍କର ମନରେ ଯେ ଯେନ୍ଟା କହେବାର କଥା, ସେମାନେ ସଜେସନ ଦଉନ୍, ଆଜ୍ଞା ଶୁନବେ, ତାପରେ ଆଜ୍ଞା ଫାଇନାଲ ତାଙ୍କର କଥାବାର୍ତ୍ତା କରବେ। ଟିକେ। ମଞ୍ଚାସୀନ ତଥା ସମ୍ମୁଖ ଉପସ୍ଥିତ ଥିବା ତୁରା ଗ୍ରାମବାସୀ ବୃନ୍ଦ, ଆମ ପୋଲିସ ସମିତି ତରଫରୁ ଯାହା ବି ହଉ, ବହୁତ ଦିନ ପରେ ଗୋଟେ ଉତ୍ତମ ପଦକ୍ଷେପ ନିଆଯାଇଛି। ହେଲେ ଆମର୍ ଗ୍ରାମାଞ୍ଚଳ ଥାନା ଆଇଆଇସି ମହୋଦୟଙ୍କୁ ଜଣାଇ ଦେବା ପାଇଁ ଚାହେଁ ଯେ ଆଗରୁ ଲୋକମାନେ, ଆମେ ଯେତେବେଳେ ଟାଉନ ଥାନାରେ ଥିଲୁ, ସେଇ ସମୟରେ ଲୋକମାନେ ଥାନା ବୋଇଲେ ଟିକେ ଡରୁଥିଲେ। ହେଲେ ଗ୍ରାମାଞ୍ଚଳ ଥାନା ହେବା ଦିନଠୁ ଥାନା ବୋଇଲେ ଲୋକମାନଙ୍କର ଆଉ ଯୋଉ ଭୟ ଥିଲା, ସେ ଭୟ ଆଉ ମୋଟେ ନାହିଁ। ସେଇଟା ଆପଣମାନଙ୍କ ତରଫରୁ ନା ଆମ ତରଫରୁ କ'ଣ ଯେ କିଏ ଜାଣେ, ହେଲେ କୌଣସି ଲୋକଙ୍କର ତାମାନେ ଭୟ ଜିନିଷ କିଛି ନାହିଁ। ପୁଲିସ ଯୋଉ ହିସାବରେ ତାଙ୍କର ପଦକ୍ଷେପ ନେବା କଥା, ସେ ପଦକ୍ଷେପ ନେଉନାହାନ୍ତି, ଯେଉଁଥିପାଇଁ ପୁଲିସକୁ ଭୟ କରିବାର ବି ଆଉ ନାହିଁ ନା କିଛି ନାହିଁ। ତ ଏଟାର ପ୍ରତି ଟିକେ ଧ୍ୟାନ ଦେଇକିରି ଯଦି ଗ୍ରାମାଞ୍ଚଳ ଥାନା ଟିକେ ଆଉ ଟିକେ ହେଇପାରିବେ। ହଉ, ହେବାର ଜରୁରୀ ହେ। ବର୍ତ୍ତମାନ ବରଗଡ଼ରେ ରେକର୍ଡ ସୃଷ୍ଟି କରୁଛେ ତୁରା ଗ୍ରାମ ପଞ୍ଚାୟତ, କ୍ରାଇମରେ, ଡ୍ରଗ୍ସରେ, ମଦରେ, ନିଶାରେ। ଆପଣ ତ ଜାନୁଛନ୍ ଆର୍ ପବ୍ଲିକ ବି ସବେ ଜାନୁଛନ୍। ଏଟା କିଛି ନୂଆ କଥା ନୁହେଁ ସେ। ଆମେ ଏଟା ମାତ୍ରକେ ସବେ ଜମା ହେଇକରି ବସିଛୁଁ, ସବକର ସ୍ୱଚକ୍ଷୁରେ ସବୁ କିଛି ଘଟି ଯାଉଛେ, ସବେ ଦେଖୁଛୁଁ। କିଏ ଏଥିରେ ହସ୍ତକ୍ଷେପ କରବାର୍ ଲାଗି ନାଇଁ ଚାହବାର୍ କି ପୁଲିସକେ ବି ସାହାଯ୍ୟ କରବାର୍ ଲାଗି ନାଇଁ ଚାହବାର୍ କି ପୁଲିସ ବି ନାଇଁ ଚାହବାର୍ ଯେ ଇ ସବୁ ସଡନ୍ ଆସିକରି ଆକ୍ସନ୍ ନେବାର୍ ଲାଗି। କାଁ ହେଲା ଯେ ବଏଲେ, ଆମର ଯେତେବେଳେ ଜଣେ କ୍ରାଇମ୍ କରିକି ଯାଉଛେ ବଏଲେ, ଆମର୍ ଲୋକେ ଫୋନ୍ କରୁଛନ୍ ଯେ ସେଟା ଆମର୍ ଲୋକ ଟିକେ ଛାଡୁନ୍ ଆଜ୍ଞା, ଆଉ କାଁ କରି, ପିଲାଟା ହଇରାଣ ହେବା ବୋଲିକରି। ବଏଲେ ଆମର୍ ସେ ଲୋକମାନକେ ଆମେ ପହେଲା ସଚେତନ କରୁ। ଯେନ୍ମାନେ ତୁରା ପଞ୍ଚାୟତରେ ଲିଡ଼ିଂ ନଉଛନ୍, ରାଜନୀତି କରୁଛନ୍, ଯେ କୌଣସି ବି କ୍ରାଇମ୍ କରୁଥିବା ଲୋକକେ ଛଡ଼ାବାର୍ ଲାଗି ପୁଲିସକେ କେବେ ଆପଣ ରିକ୍ୱେଷ୍ଟ ନାଇଁ କରବେ। ପହେଲା ସେ ଯେ ବି ହେଇଥାଉ, X, Y, Z। ତାପରେ ଆପଣମାନେ ପ୍ରତିଶ୍ରୁତି ନଉନ୍, ମାର୍କେଟରେ ବି ପ୍ରତିଶ୍ରୁତି ନଉନ୍ ଯେ ଆପଣଙ୍କର ମାର୍କେଟ କମିଟି ବି ନିର୍ଣ୍ଣୟ ନଉଛେ କେତେବେଲେ ଖୁଲା ହେବାର କଥା ମାର୍କେଟ ଆର୍ କେତେ ଟାଇମରେ ବନ୍ଦ ହେବାର କଥା। ଆପଣ ରାତି 12 ବଜେ ତକ୍ ଅଣ୍ଡା, ଅମଲେଟ, ମାଂସ ଭାଜବେ, ଲୋକ ତ ଆରାମସେ ଏସ୍ କରବାର ଟାଇମ କେତେବେଲେ? 12, 1, 2 ବଜେ ତକ୍ ଲୋକମାନେ ଖାଲି ଜାଗା ଖୋଜୁଛନ୍ ମଦ ପାଣି ପିଇବାର ଲାଗି। ବସିକରି ଆସିକରି ସେମାନେ କ୍ରାଇମ କରୁଛନ୍। ତାପରେ ଯେନ୍ ଯେନ୍ ଅଞ୍ଚଳର ପିଲାମାନେ ସାଙ୍ଗସାଥି ହଉଛନ୍, ଆର୍ ଏମାନେ ଏକ ଦୁସରେକେ ତାମାନେ ମେଲ୍ ମିଲାପ କରୁଛନ୍, ସବେ ଜାନୁଛନ୍। ଲେକିନ୍ ଇଟା ପୁଲିସକେ ଫୁଲ୍ ସାହାଯ୍ୟ କରବାର କଥା। ଆମେମାନେ ମିଟିଂ ସଭା କରି ଦେଇକରି କାଲି ଚୁପ୍ ପଡ଼ିକରି ବସଲେ ପୁଲିସ କିଛି କରି ନାଇଁ ପାରେ। All the people are government. ଆମେ ହଉଛୁ ସରକାର, ସରକାରର ସେମାନେ ନୌକରି କରୁଛନ୍, ସେମାନେ ନୌକର ହଉଛନ୍, ଏମାନେ ଆଉଛନ୍ ଆମର ନୌକର। ଆମେ ଯଦି ନୌକରକେ ଭଲ୍ ଭାବେ ରେସପେକ୍ଟ ଦେଇକରି ଯଦି ସେମାନକେ କାମ ନାଇଁ କରାମା, ସେମାନେ କାମ ଭଲସେ ନାଇଁ କରବେ। ସେଥିର୍ଲାଗି ଆମେ ପୁଲିସକେ ସାହାଯ୍ୟ କର୍ମା ବୋଲିକରି ଗୁଟେ ପ୍ରତିଶ୍ରୁତି ନଉ ଅଞ୍ଚଳବାସୀ। ମୁଇଁ ସରପଞ୍ଚ ମହୋଦୟକୁ କହୁଛେଁ, ଆପଣଙ୍କର ଯେତେ ବି ୱାର୍ଡ ଅଛି, ୱାର୍ଡ ମେମ୍ବର ମାନକେ କହୁନ୍, ସେମାନେ ପ୍ରତ୍ୟେକ ୱାର୍ଡରେ ଇ ବିଷୟରେ ଇ କଥାଟା ପକଉନ୍ ଯେ ଏନ୍ତା ଏନ୍ତା ତୁରା ଅଞ୍ଚଳରେ ହଉଛି। ଇଟା ସବସେ ବଡ଼ ନିର୍ଣ୍ଣୟ ନେବାର, ଇଟା ପୁଲିସର କାମ ତ ପଛର କାମ ହେ। ଇଟା ହଉଛେ ପହଲା ଆମର ସରପଞ୍ଚଙ୍କର ଦାୟିତ୍ୱ ହେ ଯେ ତୁରା ମୋର୍ ପଞ୍ଚାୟତକେ କେନ୍ତା କରି କ୍ରାଇମରୁ ମୁଇଁ ବଞ୍ଚାମି ଆର୍ ଇ ଅଞ୍ଚଳକେ କେନ୍ତା କରି ଇ ମୋର୍ ଅଞ୍ଚଳଟା ଆଗକେ ନା ବଦନାମ ନାଇଁ ହେବା। ମେନ୍ ଖମ୍ବ ତ ହଉଛନ୍ ଆମେ ଲୋକ ପ୍ରତିନିଧି ଭାବିଛୁଁ, ଯୋଉ ଚୁନିଛୁଁ, ତାଙ୍କର ଦାୟିତ୍ୱ ବନୁଛେ କି ନାଇଁ? ଏଥିରେ ପହଲା ହସ୍ତକ୍ଷେପ ସରପଞ୍ଚ ଆଜ୍ଞା କରବାର କଥା। ଆରୁ ଯେନ୍ ଏରିଆରେ ବି ଜାଣା ବି କ୍ରାଇମ୍ ହଉଛେ, ତମର ୱାର୍ଡ ମେମ୍ବର ମାନେ ତୁମକୁ ଫୋନ କରବାର କଥା, ଆପଣ ପୁଲିସକେ ସାହାଯ୍ୟ କରବାର କଥା। ଆର୍ ଆମେ ପ୍ରତ୍ୟେକ ୱାର୍ଡର ପ୍ରତ୍ୟେକ ପବ୍ଲିକ ବି ଆମେ ଆପଣଙ୍କୁ ସାହାଯ୍ୟ କରମୁ। ଆଉ ଦୁଇ ତିନିଟା ଛକ୍ ଅଛେ ଆମର ଏରିଆରେ ଆଜ୍ଞା, ଯେନ୍ ଫଳରେ କି ଆମେ ମାର୍କେଟ କମିଟିକେ କହେମୁ, ମାର୍କେଟ କମିଟି ବାଲେ ଠିକ୍ ଟାଇମରେ ତାଙ୍କର ଦୁକାନ ବଜାର ବନ୍ଦ କରବେ। ଆର୍ ଦୁକାନଟା 11-12 ବଜେ ତକ୍ ଖୋଲା ରହବାର୍ ଲାଗି ବି ଲୋକ ବାହାରୁ ବି ପଲେଇ ଆସିକରି ବିଆ ଖିଆ କରି କରି ଖୋଲା ଜାଗା ବହୁତ ଯାଉଛେ, ମାର୍କେଟ ଅଛେ ସାମନେ, ଫୁଟବଲ ଫିଲ୍ଡ ଅଛେ ଆମର ସେ ଏରିଆରେ। ତାପରେ ଝିଅ ପିଲାମାନେ ଦିନ ରାତ ପଢ଼ା ଲିଖା, ଟ୍ୟୁସନ ଫ୍ୟୁସନ, କୋଚିଂ ଯାଉଛନ୍, ଯାହା ଫଳରେ କି ବହୁତ ଅତ୍ୟାଚାର ହଉଛି। ଏ ସବୁ ବିଷୟରେ ଟିକେ ଆପଣ ବେଶୀ କରି ଟିକେ ଦୃଷ୍ଟି ଦେଲେ ଆମେ ଚିର ଉପକୃତ ହେତୁ ତୁରା। ଆମ ତୁରାରେ ଗାଁ କାହିଁ ନା, ତୁରାରେ କେବେ ଇନଭେଷ୍ଟମେଣ୍ଟ ନା ହୁଏ। ଆମେ କିନ୍ତୁ ଆମର ଭାଇମାନେ ଯେନ୍ କେତେ ଲୋକ ଲାଗି ଖରାପ ହେଇପାରେ, କିନ୍ତୁ ଆମେ ସମସ୍ତେ ଖରାପ ନୁହଁ ବୋଲେ। ଆଉ ସବୁ ଆମ ଘର ମାନଙ୍କୁ ଜଣେ ଖରାପ ବାହାରୁଛୁ, ଆମେ ଭାବମା ଯେ ଆମ ଘର ସବୁ ଖରାପ ନୁହଁ ହେଇପାରେ ଏଇଟା। କିନ୍ତୁ ଆମେ ସେ ଜିନିଷକେ ଆମର ଯେନ୍ ପଡ଼ିଶା ଭାଇମାନେ ଅଛନ୍ ତାହାକୁ ସପୋର୍ଟ କର୍ମା ଯେ ଭାଇ ତୁମେ ଏଇଟା ନାଇଁ କର, ଇ ସବୁ କର, ଆମେ ନିଜେ ସପୋର୍ଟ କର୍ମା। ପୋଲିସ କିଛି ନୁହେଁ ଆଜ୍ଞା, ପୋଲିସକେ ଆମେ ଜାଣା କର୍ମା, ପୋଲିସ ସେଇଟା କରିପାରବା। ଆଉ ପୋଲିସ ଆଜ୍ଞାକୁ ମୁଇଁ ଅନୁରୋଧ କରୁଛେଁ, ସେ ଆସିକି ଟିକେ ଆଜ୍ଞା ପେଟ୍ରୋଲିଂ କଥା କହିଲେ, ପେଟ୍ରୋଲିଂ କଥା କରୁନ୍। ବେଶୀ କରି ମତେ ଇଏ ଗୋଟେ କଲେଜ ଆଜ୍ଞା, ଟିକେ ଧ୍ୟାନ ଦେଇକରି ଆପଣ କେତେଟା ଜିନିଷ ଆପଣ ପୁରା ତୁରା ପଞ୍ଚାୟତକେ ପୁରା ଧ୍ୟାନ ଦେବାର କଥା। ଯେହେତୁ ମିଲ୍ ଫ୍ୟାକ୍ଟ୍ରି ଥିଲା, କିନ୍ତୁ ଇ ସବୁ ଜିନିଷ ଗୁଡ଼ାକ ମିଲ୍ ଫ୍ୟାକ୍ଟ୍ରି ସରି ବି ଗଲା, କିନ୍ତୁ ଇ ସବୁ ଦୁର୍ନୀତି ନାଇଁ ହଉତେ। ଏବେ 2 ବରଷ ହଉଛେ ବୁଲେ କି ନାଇଁ ଯେ ଏତ୍କି କରାସ ଇ ଏରିଆରେ ବିକ୍ରି ହଉଛେ ଯେ ବୁଲେ ସୀମା ବାହାର କରାସ, ଯେନ୍ଟା କି ବୁଲେ ଛୋଟ ଛୋଟ ଛୁଆମାନେ ବି ପିଉଛନ୍। ଆଜି କରାସ ବିକଲା ଲୋକକେ ବି ବୁଲେ ନାଇଁ ଯେ ତାହାକେ ବୁଲେ ଆରେଷ୍ଟ କରୁନ୍, ପିଲା ଲୋକକେ ବି ତାହାକେ ଆରେଷ୍ଟ କରୁନ୍। ସେ ପିଲା ଲୋକକେ ବି କହୁନ୍ ଯେ ତୁଇ କେନୁ କରାସ ଆନିଛୁ। ଆର୍ ଆପଣ ଯେତ୍କି ନ ପେଟ୍ରୋଲିଂ କରବେ, ସେତ୍କି ବୁଲେ କିନି ଯେ ଇ ଏରିଆ ବୁଲେ କିନି ଯେ ଆଗକେ ବୁଲେ କିନି ସୁଧରିବା। ଆର୍ ଆପଣ ଯଦି ଅବହେଳା ହେବେ ବୁଲେ କିନି ଯେ ବୋଲେ ସବୁ ଅବହେଳା ହେବା। ଆର୍ ଆପଣ ଯଦି ବୁଲେ କିନି ଅବହେଳା ଯଦି କଲେ ବୋଲେ ଆମେ ଆପଣଙ୍କୁ ବି କହି ଦଉଛୁ, ଇନକେ ଆର୍ ପୋଲିସ ବି ଆର୍ ନାଇଁ ଆସବାର କଥା, ଯେନ୍ଟା କରବାର କଥା ଆମେ ପବ୍ଲିକ କରମୁ। ଆମର ଡ୍ୟୁଟି ହଉଛେ ବୋଲେ କିନି ଆପଣଙ୍କର ଉପରେ ଆମେ ନିର୍ଭର କରୁଛୁ ତୁରା ପଞ୍ଚାୟତ। ଆପଣ ପୁରା ପେଟ୍ରୋଲିଂ କରୁନ୍, ସ୍କୁଲ ଟାଇମରେ ବୋଲେ କିନି ଯେତେବେଲେ ଛୁଆମାନେ ଯାଉଛନ୍, ସେତେବେଲେ ଆପଣ ପେଟ୍ରୋଲିଂ କରୁନ୍, ସନ୍ଧ୍ୟା ଟାଇମରେ ବୋଲେ କିନି ପେଟ୍ରୋଲିଂ କରୁନ୍। ଇହାଚୁନ୍ ଟାଉନରୁ ବୋଲେ କିନି ବହୁତ ଲୋକ ଆଉଛନ୍ ବଜାର ଭିତରେ, ପାଖେ ପାଖେ କରାସ ପିଉଛନ୍, ବହୁତ ପ୍ରକାର ଇଟା ହଉଛେ, ଆପଣ ପେଟ୍ରୋଲିଂ କରୁନ୍ ବୋଲେ କିନି ଆମେ ପୁରା ସହଯୋଗ କରମୁ। ଯେନ୍ତା ଭାଇ କହିଲେ ବୋଲେ କିନି ଯେ, ଇନେ ବୋଲେ କିନି ଯେ, ଆର ଛକେ ଅଛନ୍ ବୋଲେ କିନି ଯେ, କମ ସେ କମ 70-80ଟା ଦୁକାନ, ଇନେ ଅଛନ୍ ବୋଲେ କିନି 150 ଦୁକାନ। ତଥା ଉପସ୍ଥିତ ସର୍ବସାଧାରଣ, ଆମ ପୋଲିସ ମିଟିଂର ଉଦ୍ଦେଶ୍ୟ ହଉଛି, ପହିଲା କଥା ଯେ ଆମେ ପୁଲିସର ସାଙ୍ଗେ ଆମର୍ ପବ୍ଲିକକେ କେନ୍ତି କରି ଜୁଡ଼ମା। ପୁଲିସର ପଦକ୍ଷେପ ତ ଏଇଟା ଆଜି ନୂଆ ପୁଲିସ ଗଠନ ନାହିଁ। 1861 ମସିହାରୁ ଭାରତର ପୁଲିସ ବ୍ୟବସ୍ଥା ଲାଗୁ ହେଇଛେ। ତ ସେଦିନୁ ପୋଲିସିଂଟା ଚାଲି ଆସିଛେ। ତାର ଭିତରେ ପୋଲିସର ପଦକ୍ଷେପ ବିଭିନ୍ନ ସମୟରେ ଭିନ୍ନ ଭିନ୍ନ ହେସି। କାର୍ଯ୍ୟ କରିବାର ଶୈଳୀ ବା କାମ କରବାର ତରିକା ଅନୁସାରେ ବହୁତ ଜିନିଷ ଅଲଗା ଅଲଗା ହେସି। ଆପଣମାନଙ୍କର ଏକ୍ସପେକ୍ଟେସନ ମୋର ଉପରେ ଅଛେ, ମୁଇଁ ସେଟା ନିହାତି ଭାବେ 100% ସମୟ ଦେବି, 100% ଚେଷ୍ଟା କରବି। ଆପଣମାନେ ପଏଣ୍ଟ ୱାଇଜ୍ କହିଥିଲେ, ବହୁତ ଜିନିଷ ମୁଇଁ ନୋଟ୍ କରିଛେ। ଆମର ଏନେ ମେନ୍ ଜିନିଷ ଆମେ ଦେଖମା ବୋଲେ ଇଭ୍ ଟିଜିଂ, ଯେନ୍ଟା କି ଆପଣମାନଙ୍କର ସମସ୍ତଙ୍କର ଭଏସରେ ଥିଲା ସେ ଜିନିଷଟା। କଲେଜ ରହୁଛେ, ହାଇସ୍କୁଲ ରହୁଛେ, ଛୁଆମାନେ ଆମର ଗଲା ଏଲା ବଲକେ ଇଭ୍ ଟିଜିଂ ହଉଛେ, ଯେନ୍ଟା କି ଆମର ସମାଜର ଲାଗି, ଆମର ଭବିଷ୍ୟତ ପିଢ଼ିର ଲାଗି ଗୁଟେ ଖରାପ ମେସେଜ ଯାଉଛେ। ଆମର ଛୁଆମାନେ ଯଦି ଇଭ୍ ଟିଜିଂର ଶିକାର ହେଲେ ବେଲେ ମାନସିକ ବିକାରଗ୍ରସ୍ତ ହେବେ, ଯେନ୍ଥିର୍ ଲାଗି କି ମୁଇଁ ଫୁଲ୍ଲି ପ୍ରାୟୋରିଟି ଦେଇକରି ଏଇ ଜିନିଷଟାକେ ଷ୍ଟେପ୍ ନେବି। ଆମର ସ୍କୁଲ ଟାଇମରେ, କଲେଜ ଟାଇମରେ ନିହାତି ପ୍ରାୟୋରିଟି ବେସିସରେ ପେଟ୍ରୋଲିଂ ହେବା। ଚାର ଜଣ, ପାଞ୍ଚ ଜଣ ଆଜ୍ଞା ମାନେ ଯେନ୍ଟା କହିଲେ, ସମସ୍ତଙ୍କର ଥିରେ ସେ ମେନ୍ ଜିନିଷଟା ଥିଲା ଇଭ୍ ଟିଜିଂ, ସମସ୍ତଙ୍କର ଥିରେ ସେ ଗୁଟେ ପଏଣ୍ଟ କମନ୍ ପଏଣ୍ଟ ଥିଲା। ଇଭିନିଂ ପେଟ୍ରୋଲିଂଟା ଗୁଟେ କମନ୍ ଜିନିଷ। ଇଭିନିଂ ପେଟ୍ରୋଲିଂରେ ଆମେ ପ୍ରାୟ ଆଉଛୁଁ, ସବୁଦିନ ସନ୍ଧ୍ୟାରେ ହଉ। ମୁଇଁ ପରଦିନ ଗଲା 11 ବଜେ ଆସିଥିଲି, ଅଣ୍ଡା ଦୋକାନର ଗୁଟେ କମ୍ପ୍ଲେନ୍ ତାର ଆଗରୁ ହେଇଥିଲା। ଆମର ଆଜ୍ଞା କହୁଥିଲେ, ଜଷ୍ଟ 3-4 ଦିନ ତଳେ ଯାଇଥିଲେ ହଁ, 1 ୱିକ୍ ତଳେ ଯାଇଥିଲେ ଥାନାକେ, ପ୍ରୋବ୍ଲେମ୍ ଗୁଡ଼ାକ କହିଥିଲେ। ଆଜ୍ଞା କହିଲା ହିସାବରେ ଆମେ ପେଟ୍ରୋଲିଂ ବି କରିଥିଲୁ, ଦିନେ ଆସିକିରି ଆମେ ବନ୍ଦ ବୁନ୍ଦା କରିକିରି ଗଲେ ଯାଇଥିଲୁ। ଆନନ୍ଦ ଭାଇ ଆଜ୍ଞା ଯେନ୍ଟା କହୁଥିଲେ ଇହାଦେ, ଆନନ୍ଦ ଭାଇ ଆମର ମଧୁସୂଦନ ଆଜ୍ଞା ଯେନ୍ଟା କହୁଥିଲେ, ମାଧବ ଆଜ୍ଞା କହୁଥିଲେ। ତ ଆମେ ସେ ଅଣ୍ଡା ଦୁକାନ ପରଦିନ 11 ବଜେ ଚେକ୍ କରବାର୍ ଲାଗି ଗଲେ ଆସୁଥିଲୁ, ଦୁକାନ ବି ବନ୍ଦ ହେଲା। ଆଉ ଆଶା କରୁଛୁ ଆଗକେ ଇ ଜିନିଷ ନାଇଁ ହୁଏ, ଆମେ ତାର ପ୍ରତି ଟିକେ ସତର୍କ ହମୁ। ଆପଣମାନେ ବି ଯଦି ଦେଖୁଛନ୍ 11 ବଜେ ପରେ ଖୁଲିକିରି କି 10, 10:30 ବଜେ ପରେ ଖୁଲିକିରି ସେନେ ଯଦି ଗ୍ୟାଦରିଂ ହଉଛି, ଆପଣମାନେ ଆମକୁ ଯୋଗାଯୋଗ କରବେ। ଆମର ଯୋଗାଯୋଗ ନମ୍ବର ଆମେ ସର୍ବସାଧାରଣରେ ଦେଇ ଦଉଛୁ, କିଛି ଅସୁବିଧା ନାହିଁ। 112 ବାଲା ଅଛେ, ଆପଣ କଲ୍ କରିପାରବେ। 112 ବି ଥାନାରୁ ଅଲଗା ନୁହେଁ ସେ, ଆମର ସାଙ୍ଗେ ସେମାନେ ସବୁବେଳେ ଯୋଗାଯୋଗରେ ରହୁଛନ୍। ଯଦି ହେନ୍ତା କିଛି ଦେଖିଲେ ଇଲିଗାଲି 11-12 ବଜେ ପରେ ଗ୍ୟାଦରିଂ ହେଇକିରି ଦୁକାନରେ ରହୁଛନ୍, ଆପଣ 112କେ ଗଲା ନିର୍ଦ୍ୱନ୍ଦ୍ୱରେ ଫୋନ୍ କରିପାରବେ, ସେମାନେ ଆସୁଛନ୍। ମୁଇଁ ତାହାକୁ ଗଲା ଆଲର୍ଟ କରିଦେଇଛେ ଏଇ ଭିତରେ। ଆଉ ଗୁଟେ ଇମ୍ପୋର୍ଟାଣ୍ଟ ଜିନିଷ ଆମର ସମସ୍ତେ କହୁଥିଲେ ଆଜ୍ଞାମାନେ, ମାଧବ ସୁନା ଆଜ୍ଞା କହିଲେ, ସ୍ପେଶାଲି କୋରେକ୍ସଟା ଲାଷ୍ଟ 2 ଇୟର୍ସ ଭିତରେ ବେଶୀ ବଢ଼ି ଯାଇଛେ ଆମର ଇନେ। କୋରେକ୍ସର ପ୍ରାଦୁର୍ଭାବଟା ବହୁତ ଖରାପ। ଆଉ ଏଥିରେ ଏଇଟା ହଉଛେ ସାଇକୋଟ୍ରୋପିକ୍ ସବଷ୍ଟାନ୍ସ, ମାନେ ଯିଏ ଛୁଆମାନେ ଗଲା ପିଇଲେ କି ବଡ଼ମାନେ ଗଲା ପିଇଲେ, ଏଇଟା ଡାଇରେକ୍ଟ ଆମର ମାନସିକତାକେ ପ୍ରଭାବ ପକାସି, ଯେନ୍ତା ଆମର ମୁଡ୍କେ ପାଗଲ କରବାର୍ ଲାଗି ସେ ସବଷ୍ଟାନ୍ସ ଗୁଡ଼ାକ, ସେଟା ପାଗଲ ମେଡିସିନ ହିଁ ବଲମା ଆମେ ଗୁଟେ ପ୍ରକାର। ସେଥିରେ ଯେନ୍ ଔଷଧଟା ପକଉଛନ୍, ଟାବଲେଟଟା ପକେଇକିରି ପିଉଛନ୍, ସେଟା ଶୁଇବାର୍ ଲାଗି ଆମର ବ୍ୟବହାର କରାହେସି। ଅନିଦ୍ରା ଯେନ୍ ମାନେ ରହେସନ୍, ତାହାକୁ ନିଦ୍ କେନ୍ତିକିରି ହେବା ଯେ ସେଥିର୍ ଲାଗି ଦିଆହେସି। ଆଉ ଯେନ୍ ମାନେ ଏଇଟା ମୁଇଁ ଇହାଦେ କହୁଛେଁ, ଆମର ତ ୟଙ୍ଗ ଜେନେରେସନର ଭାଇମାନେ ଗଲା ଅଛନ୍, ଯଦି କିଏ ଏଡିକ୍ଟେଡ୍ ଅଛନ୍, ସେ ତାର ପ୍ରତି ନିହାତି ଛାଡ଼ବେ। ଇଟା ମୁଇଁ ରିକ୍ୱେଷ୍ଟ କରୁଛେଁ, ୱାର୍ଣ୍ଣିଂ ବି ଦଉଛେଁ ଇନଡାଇରେକ୍ଟଲି। ଯେନ୍ ମାନେ ପିଉଛନ୍ ଗଲା, ସେମାନେ ବନ୍ଧା ହେଇକିରି ଫରୱାର୍ଡ ହେବାର୍ ଲାଗି ସଫିସିଏଣ୍ଟ ରିଜନ୍ ଅଛି। ବିକୁଛନ୍ ନାଇଁ, ଯେନ୍ ମାନେ ପିଉଛନ୍ ବି ବନ୍ଧା ହେଇକିରି ଫରୱାର୍ଡ ହେବାର୍ ଲାଗି ସଫିସିଏଣ୍ଟ ରିଜନ୍ ଅଛେ। ମୁଇଁ ଗତକାଲିର ଗୁଟେ ଘଟଣା ଆମର ଇନର ଦୁର୍ଭାଗ୍ୟରେ, ଆପଣମାନଙ୍କର ରିଏକ୍ସନ୍ କାଣା ଆମେ ପରବର୍ତ୍ତୀ ସମୟରେ ଜାନମୁ। ତ ସେତ୍କି ଦିନ ତକ୍ ଆମେ ଆଶା କରୁଛୁଁ ନେକ୍ସଟ ମିଟିଂ ତକ୍ ଆପଣମାନଙ୍କର ସହଯୋଗ ପୋଲିସ ପ୍ରତି ନିହାତି ରହେବା। ଆଉ ଆପଣମାନେ ଗଲା ନିଜକୁ ପୋଲିସର ଗୁଟେ ଗୁଟେ ଅଙ୍ଗ ବୋଲିକିରି ଭାବବେ, ନିଜକୁ ଜଣେ ଜଣେ ପୋଲିସ ବୋଲିକିରି ଭାବବେ। ରାସ୍ତାରେ ଗଲା ବେଲକେ ନିହାତି ଦେଖିଲେ କୌଣସି ଅଡ୍ ଜିନିଷଟେ ନିହାତି କହେବେ, ଆପଣଙ୍କୁ ଆପଣଙ୍କର ପାଞ୍ଚ ଜଣ ଭାଇ ନିହାତି ସପୋର୍ଟ କରବେ। ଇ ଜିନିଷଟା ମୁଇଁ ଆମର ପୋଲିସ ତରଫରୁ ଆପଣମାନଙ୍କୁ ରିକ୍ୱେଷ୍ଟ ରଖୁଛେ। ଧନ୍ୟବାଦ। ଆଇଆଇସି ସୁଶାନ୍ତ ବାବୁ ବହୁତ କଥା ବୁଝାଲେ ଆମକୁ ଏନୁ।